ଜୟ ମା ସମଲେଇ। ଆଉ ଗୁଟେ ନୂଆ ଭିଡିଓ ସମସ୍ତଙ୍କୁ ସ୍ୱାଗତ ହେ। ଆଜକା ମିସ୍ତ୍ରୀ କାମ କରି ଆସିଥିନୁ। କାଁ କରବ କହ, ଇଟା ପେନ୍ ବର୍ଷା ଲାଗି ଟିକେ ବାଧା ବିଘ୍ନ ହେଇଯାଇଛେ ଆମର ମିସ୍ତ୍ରୀ କାମରେ। ଆଉ ଇଟା ଦେଖ, ପେନ୍ ବର୍ଷା, ଇଟା ମିସ୍ତ୍ରୀ ସବୁ ସାନି ସୁନା ସାରିଥିନୁ, ଇଟା ପେନ୍ ବର୍ଷା ଆରମ୍ଭ ହେଇଗଲାନ। ଇଟା ଗଦା ହେଇଛେ, ବେଲ୍ ଗଦା ହେଇଛେ, ଓଖନ ଗଦା ହେଇଛେ, ଗେଟି ମେଟାଲ ସବୁ ଗଦା ହେଇଛେ। ପେନ୍ ବର୍ଷା ହଉଛେ ଟିକେ ଟିକେ, ଜାନି ପାରୁଥିବ, ବାଦଲ ପାଗ କେନ୍ତା କରୁଛେ ସବୁ ଆଡ଼କେ। କାମ କର୍ମୁ ବାକି ଏଇଛୁଁ, ଦେଖୁଁ କେତେବେଲେ ଲାଗୁଛେ ଯେ। କାମ କରବାର୍ ଲାଗି ଆସିଥିଲେ ଆଉ ବେଲବୁଡ଼ା ଦେଖମା, ଟାଇମ୍ ହେବା ଯାତ୍ରା ଦେଖିଯିମା ପଣକି ବାଲିକେ ଫେର୍। ମୋର୍ ଗୁଲଗୁଲା ହାଲ ଦେଖବୁ ବଏଲେ ମୋର୍ ଘରେ ବୁଲି। ଆଜ୍ କିଛି କାମ ନାଇଁ ନ ଯେ ମିସ୍ତ୍ରୀ କାମ କରିଛୁଁ ଗାଇସ୍। କାଁ କରବ କହ? ବୁଲି ବୁଲି ବି ଅଡ ଲାଗୁଛେ ବୋଲେ। ତ ମିସ୍ତ୍ରୀ କାମ ଲାଗେ କର୍ମା ଆଜକା। ଇଟା ତ ଆମର୍ ମାନଙ୍କର୍ କାମ ଏ, ନି କଲେ ନି ହେ। ଆମର୍ ଭାଇ କିଏ ଏନ୍ତା କମେଇ କରି ଚାକରି ଆନେ ନ। ଇଟା ଆମର୍ ନକରି ଏ। ଭୂତି ନି କଲେ ଆମେ ନାଇଁ ଚଲୁ। ଆର୍ ଭୂତି ଯଦି ନି କଲେ ବୋଲେ ଆମର୍ ଘର୍ ଦୁଆର୍ କେନ୍ତା ଚଲବା? ବଡ଼ା ମେହନତିଆ କାମ ହୋ, କାଁ କରବ କହ, ଗରିବ୍ ଲୋକ୍, କାମ୍ ନି କଲେ ନି ଚଲୁ। ଟଙ୍କା 200। ଯାତ୍ରା କାମ୍ ସରଲେ ତ, କାମ୍ ସରଲେ ଫେର୍ ଯାତ୍ରା ଦେଖି ଯିମୁ, ସେନ ଫେର୍ ଭିଡିଓ ବନାମୁ, ତମକୁ ମାନଙ୍କୁ ଲୋକକୁ ଦେଖାବାର୍ ଲାଗି, ଲୋକର୍ ଏଣ୍ଟରଟେନମେଣ୍ଟ ଖୁସି ସବୁ ଟିକେ ଜାନ। ଆଉ ଲାଇକ୍ ଆଉ ସବସ୍କ୍ରାଇବ୍ ଟିକେ କରବ ବୋଇଲେ ରେ ଭାଇ ସବୁବେଲେ। ବୁଝିଲ, ଆମର୍ କିଏ ନାଇଁ ନ, ଆମେ ଏନ୍ତା ଭୂତି ଦୁଃଖ କଲେ ନି ଚଲସୁଁ। ଇଟା ଆମର୍ ମିସ୍ତ୍ରୀ ବାବୁ ପଲେଇ ଆଇଲେ ନ, ଦେଖୁଛ। ଚଲୁଛେ କି ଚଲୁଛେ? ଚଲୁଛେ। ଛକା ମାନକେ ଟିକେ ଦେଖି, ଛକା ଜଣକେ। ଇଟା ଆମର୍ ଇଟା ଗୁଟେ ଭାଇ ଦେଖ। Hot lover, hot lover. Mixing ହେଇଗଲା ମସଲା ଇହାଦେ। ଏଥର ପେନ୍ ଦେମା ଏଥି। ପେନ୍ ପୁରା ଅନା ହେଲାନ, ଏଟା ଦିଆ ହଉଛେ ଇହାଦେ। ତାପରେ ଯାଇ ଗୁଲେଇ ନେମା, ଗୁଲେଇ ସାରିଲା ପରେ ମିସ୍ତ୍ରୀ ନିକେ ନେମା, ଦେମା। ହେଟା ତ ଜାନିଛ, କାଣା କହେମି ଆରୁ। ବାକି ଆମେ କାମ କରୁଆ ଲୋକ୍, ମଜୁରିଆ ଲୋକ୍, ନି କଲେ ନି ଚଲୁ। କଖନ ଢେକଲ ଟିକେ ଅଲଗାବାର୍ ପଡ଼୍ସି। ନାହେଲେ ଜୁଡ଼େଇ ତ ହେ, ଜୁଡ଼େଇ ତ ନି ହୁଏ। ହଉ, ପିଲାମାନେ ପଛେ ଦେଖା ହେମା। କାମ ଚାଲୁ, କଣ୍ଟିନ୍ୟୁ ଚାଲୁଥୁ। ତ ଫାଇନାଲି କାମ ଦାମ ସାରିକରି ଆସିଗଲୁନ। ଆଉ ଏବେ ବାହାରମା ଯାତ୍ରା ଦେଖି ପହଞ୍ଚିବାଲି। ଆଉ 10-20 ମିନିଟ୍ ଭିତରେ ବାହାରମା ଯାତ୍ରା ଦେଖି। ମନ୍ଦିର ନ ଠିଆ ଆମର ମନ୍ଦିର ଏଇଟା। ଆଉ 5-10 ମିନିଟ୍ ଭିତରେ ପଲାମା ଯାତ୍ରା ଦେଖି। ଦୋସ୍ତ, ମିସ୍ତ୍ରୀ କାମ ସାରିକରି ଇହାଦେ ଫିରିଛେଁ ଜଷ୍ଟ। ଇହାଦେ ପଣକିପଲ୍ଲୀ ଯାତ୍ରା ଦେଖି ଯାଉଛେଁ ଚାଲତେ ମୋର୍ ଭାଇ ରୋଶନ ସାଙ୍ଗେ। ଦେଖୁଛ ବାଲ୍ କେନ୍ତା କାଟିଛେ ପିଲାଟା, ହିରୋ ଏ ନା। ଆଉ ଧୀରେ ଧୀରେ ଦେଖ, ଏଇଟା ମୁଇଁ ଯାଉଛେଁ ରୋଶନ ସାଙ୍ଗେ ଦୁଇଟା ଦେଖି। ଆଉ ସାଡ଼େ ମୋର୍ ମଣ୍ଟୁ ଭାଇ କ୍ରିକେଟ୍ ଖେଳିଥିଲା ମତେ ଲାଗୁଛେ, ହଉଛେ। ଦେଖୁ, ଫାଇନାଲି ଆମେ ଯଦି କାକା ଲିଫ୍ଟ ଲୁଫାଟେ ଯଦି ମିଲିଗଲା ବୋଲେ ଭଲ୍ କଥା। ଲିଫ୍ଟ ଖୋଜୁଛୁ ପଣିବାଲି ଯିବାର୍ ଲାଗି। ଇନ 7-8 କିଲୋମିଟର ହେବା ପଣିବାଲି ଯାତ୍ରା ଦେଖିଛୁ। ଗୁଟେ ଗାଡ଼ିଟେ ହଉଛେ, କେତେ ସ୍ପିଡ୍ ହଉଛେ ଦେଖୁନ୍। ହାଇଏଷ୍ଟ କେତେ ସ୍ପିଡ୍ ହଉଛେ। କାକା, ଇଆଡ଼ୁ ଗୁଟେ। ଆଜ୍ଞା, ଲିଫ୍ଟ ଟିକେ ଦେବ କେଁ? ଯାତ୍ରା ଦେଖି ଯିବାର ଅଛି। ଆଜ୍ଞା, ଲିଫ୍ଟ ଟିକେ ଦେବ। ଫାଇନାଲି ଲିଫ୍ଟ ମିଲି ଯାଇଛେ ଯାତ୍ରା ଦେଖି ଯିବାର୍ ଲାଗି। କେନ ପଇଡ଼ା ବସମୁ କେଁ? ହଁ, ଫାଇନାଲି। ଆଉ ମଣ୍ଟୁ ଭାଇ ସିଆଡ଼ୁ ହଉଛନ୍। ଚାଲୁ। ଆମେ ଲିଫ୍ଟ ଫାଇନାଲି ମିଲି ଯାଇଛେ ଲିଫ୍ଟ। ଆମେ ଚାଲୁ ଏଇଟା ପଣିବାଲି ଯାତ୍ରା ଦେଖି। ଆଉ ଗାଡ଼ିରେ ବସମା, ଯିମା। ତ ଫାଇନାଲି ଲିଫ୍ଟଟା ମିଲିଗଲା। ଏବେ ଚାଲନୁ ଯାତ୍ରା ଦେଖି ପଣକିବାଲି। ଦେଖା ହେମା ପଛେକା। ଫାଇନାଲି ଆମେ ଏଟା ଯାତ୍ରା ଦେଖି ଆସିଛୁ, ଇହାଦେ ଡ୍ୟାନ୍ସ ଚାଲିଛେ। ଦେଖୁନ୍ ଆମର ମିନି ଡ୍ୟାନ୍ସ। ରାହୁଲ ବେଟା, ରାହୁଲ ବେଟା ଯେ ଆଉ। ଏଆଡ଼େ ଆମର ସାଇଡରେ ଡ୍ୟାନ୍ସ ଚାଲିଛେ। ବୁଲି ବୁଲା ଆଇଥିନୁ, ଆମର ଗାଁ ଛୁଆମାନକୁ ଅନେଇଛୁ, ଦେବ ବାବୁକେ ଅନେଇଛୁ। ଦେବ ବାବୁକେ ପଚରାମା, ତମକୁ ଏ ପଣକେପାଲି ଯାତ୍ରା କେନ୍ତା ଲାଗୁଛେ? ଭଲ ଲାଗୁଛେ ପରେ। ଆଉ ଆମର DR ଭ୍ଲଗ୍‌କେ ଲାଇକ୍ ଏଣ୍ଡ ସବସ୍କ୍ରାଇବ୍ କଲ ନା କି ନି? ହାଁ? କଲେ ନ? Thank you ଦେବ ବାବୁ। ଯାହା ହଉ, ଗୁଟେ ଆମର କୁନି ଦେଖ ସବସ୍କ୍ରାଇବରଟେ ମିଲିଛନ୍ DR ଭ୍ଲଗ୍‌ରେ। ଆଉ ଫାଇନାଲି ଆମେ ଇଟା ଡ୍ରାଗନ୍ ନିକେ ପହଞ୍ଚି ଯାଇଛୁ ଇହାଦେ। ଯୋଉ ଦେଖମା ଡ୍ରାଗନ୍, ଏ ଦେଖ ମୋର୍ ବହେନ୍ ଗୁଟେ ଦେଖ, ଏ ଦିଛେ ଯେ। ଭଲ୍ ଲାଗୁଛେ ଯାତ୍ରା? ଅସିନ୍ ହଉଛେ, ଏ ଦେଖଉନ୍ ଏବେ। ଏବେ ଯିମା ଡ୍ରାଗନ୍ ଆର୍ ବୁଲି ଆମା ଟିକେ। ତ ଫାଇନାଲି ଆମେ ଲେଟ୍ରେ ବାଗେ ଆସିଛୁ ଟିକେ, ମୀନା ବଜାର ବୁଲାବୁଲି କରିଛୁ ମୋର ବେଟା ସାଙ୍ଗେ, ଅଜୟ ସାଙ୍ଗେ। ଲେଟ୍ ହେଇଛେ, ବାକି ସାମାନ ପତର ବହୁତ ବଢ଼ିଆ ବଢ଼ିଆ ଅଛି। ଦେଖୁନ୍, କ୍ୟାମେରା ଟିକେ ବ୍ୟାକ୍ କରୁଛେ, ଟିକେ ରହୁନ୍। ମୋର ବେଟା ବୋଲଛେ କପ୍ ପ୍ଲେଟ୍ ଘିନମା ବୋଲଛେ, ଏଇଟା ଫାଇନାଲି ଆସିଛେ କପ୍ ପ୍ଲେଟ୍ ଦୁକାନେ। ଦେଖୁନ୍, ଆମେ ବ୍ୟାକ୍ କରି କରି ଦେଖଉଛେ କ୍ୟାମେରାରେ ସବୁ କାଣା କାଣା ଅଛି, କାଣା କାଣା ହେଇଛି, ସାମାନ ପତର ଦେଖିପାରବେ। ଆଉ ଟିକେ ଏନ୍ତା ବ୍ୟାକ୍ କଲା ବେଲେ ତାପରେ ଜାନିପାରବେ। ମୋର ବେଟା ତ ହିରୋ ମେତା ଦିଛି। ଆଉ ଯାତ୍ରାଟା ବହୁତ ଏନ୍ଜୟ ହେବା, ଆଉ 3 ଦିନ ଯାକ ହେବା। ତେ କାଣା କାଣା ସାମାନ ଅଛି, ଭେରାଇଟି ମାନେ ଟିକେ ଦେଖୁନ୍। ମାଲିକ ହେବାର ତୁମେ। ମୁଇଁ ଆମର୍ ଗାଁ ମୋର୍ ଗନ୍ତିଆ କକାକେ ପହଞ୍ଚି ପେଇଯାଏ, ଯେ ସମାଜସେବୀ। ଦେଖୁନ୍, ଏନ ଆଇଛନ୍ ସମସ୍ତେ, ଯାତ୍ରାର ଏନ୍ଜୟ ନେବାର୍ ଲାଗି ଆଇଛନ୍। ଦେଖୁନ୍, ସମସ୍ତେ ଗୁଟେ ଦାବେ ହେଇଛେ ଏଇଟା। ଆଉ ଆମେ ବି ଏଇଟା ଭେରାଇଟି ଭେରାଇଟି ସାମାନ ମାନେ ଦେଖୁଛୁ, ଯେନ୍ଟା ପସନ୍ଦ ଲାଗ୍ବା ଘିନମୁ। ଆଉ ଏଇଟା ଦେଖୁନ୍, ଏଇଟା ବିଜାପାଲିର ସମାଜସେବୀ ଆଜ୍ଞା ଆଇଛନ୍। ସେ ବି ଦେଖୁନ୍, କପ୍ ପ୍ଲେଟ୍ର କାଣା ଘରର୍ ଲାଗି ନେବାର୍ ଲାଗି ଆଇଛନ୍। ଫେର୍ ଗୁଟେ ଦୁକାନେ ଯାଇଛୁ, ଇନ ବି ଆଉ ଭେରାଇଟି ଭେରାଇଟି ସାମାନ ମାନେ ଅଛି, ବହୁତ ବଢ଼ିଆ ବଢ଼ିଆ। ଟିକେ ବ୍ୟାକ୍ ଟିକେ କଲେ କ୍ୟାମେରାରେ ଜାନିପାରବେ। ମାନେ ଏଇଟା ଲେଡ଼ିସ୍ ମାନଙ୍କର ଲାଗି ଖାଲି ସବୁ ହେଇଛେ, ମସ୍ତ ସାମାନ ମାନେ ହେଇଛେ, ବଢ଼ିଆ ଜୁଏଲାରୀର ସାମାନ ମାନେ ମସ୍ତ ଅଛି ସବୁ। ଫାଇନାଲି ବୁଲାବୁଲି କଲା ପରେ ଆମର ଏନ ମୁଇଁ ବି ମୋର୍ ବିଜୟ ଦାକେ ଭେଟି ପଡ଼ିଯାଏ। ଦେଖୁନ୍, ଯେନ୍ଟା କି ଆମର ଟେଙ୍ଗେରପଦର ଦଳର ଗୁଟେ ଆଉ ଗୁଟେ ନା? ଧୋନି କହେଲେ ଚଲବା, ଯେନ୍ ହିସାବେ କିପିଂ କରସି ବିଜୟ। ଆଉ ଗୁଟେ ନା? ମୁଇଁ ଆଉ ବାକି ନା। ଆଉ ଗୁଟେ ପ୍ଲେୟାର। ହାଁ? ନାଁ ହଉଛେ ମିଷ୍ଟର କୁଲ୍, ତାର୍ ନାଁରେ ଦିଆ ହେଇଛେ, ସେ ତାକେ ବି ଆମର ଏଇଟା ମିଷ୍ଟର କୁଲ୍ କହେଲେ ବି ଚଲବା ହେଲା। ବାକି ଆଜି ଯାତ୍ରା ବୁଲି ଯାଇଛେ, ଆଜକା ହଉଛେ 2 ନମ୍ବର ଦିନ ବାକି, ଆଉ ବାକି 3 ଦିନ ଅଛେ, 3 ଦିନ ବହୁତ ଏନ୍ଜୟ ହେବା। ଦେନ୍ ଆମେ ଡେଲି ଦେଖି ହଉଛୁ, ଖାଲି କାଲକା ଟିକେ ଲେଟ୍ ହେଇଗଲା, ରାତି ଆସି ନାଇଁ ପାରିଲୁ। ଫାଇନାଲି ବିଜୟ ଦା, ବିଜୟ ଦା, ତୁମକୁ ଆଜିର ଯାତ୍ରାଟା କେନ୍ତା ଲାଗୁଛେ? ବହୁତ ଭଲ ଲାଗୁଛେ। ଆଉ ତମର ଗାଁ ଯାତ୍ରା ହେ, ଆଉ 3 ଦିନ ହେବା ତ କେନ୍ତା କାଣା ଏନ୍ଜୟ କେନ୍ତା କରମା? ଜାଣା ଚାହବ ତୁମେ ସେଟା କର। ଦାଦା ବୋଲଛେ ଜାଣା ଚାହବ, କିଛି ଆମେ ନାଇଁ ଚାହୁଁ, ଆମେ ଆସିକରି ସାହାଯ୍ୟ କଲେ ଆମ ପଛେ, ବାକି ଯାତ୍ରାର ଫୁଲ୍ ଏନ୍ଜୟ କର୍ମା। ଆଉ ଇନ ଭେରାଇଟି ଭେରାଇଟି ଚଷମା ମାନେ ଆଇଛେ, ତ ଗୁଟେ ଚଷମା ତ ଫାଇନାଲି ଗୁଟେ ଚଷମାଟେ ଚୁଜ୍ କରୁଛେ, ଦେଖମା ଏବେ ଚଷମାଟା କେନ୍ତା ଲାଗୁଛେ। ଚଷମାଟା ଲଗେଇ ଦେଖମା। କେନ୍ତା ଲାଗୁଛେ ଚଷମାଟା କହେବେ, ବାକି ମସ୍ତ ଲାଗୁଛେ। ଗ୍ଲାସ୍ ଟିକେ ଦେଖି ମସ୍ତ ଅଛେ। ତ ଚଷମାଟା ଭଲ୍ ଲାଗୁଛେ। ଆଉ ଭେରାଇଟି ଭେରାଇଟି ଚଷମା ମାନେ ଅଛେ, ତମକୁ କେନ୍ତା ଲାଗ୍ବା, କେନ୍ତା ଲାଗ୍ବା ଯେ ବାକି ଦେଖବ। ଆଉ ଟିକେ ଝଗଡ଼ା ହେଇଛେ ମତେ ଲାଗୁଛେ, ସେଟା ଲାଗୁଛେ ମତେ ଝଗଡ଼ା ହେଇଛେ। ଚୁଜ୍ ତ କରାହେଲା ନା, ଦେଖୁନ୍ କାଣା ହଉଛେ। ଚଷମା ତ ଚୁଜ୍ କରିଛେ, ବାକି କେନ୍ତା ହେବା ଯେ କହି ନି ପାରେ। ଚଷମା ଭଲ୍ ଲାଗୁଛେ। ଏମାଉଣ୍ଟ କେତେ ଅଛି ସେ ଦେଖିଲେନି, ତାପରେ କହେମି। ଏମାଉଣ୍ଟ ହିସାବରେ ବାକି ହେମି। ଆମର ପାଖେ ତ ବଜେଟ୍ ଜିରୋ, ଜିରୋରେ ମୁଇଁ ଯାତ୍ରା ଦେଖି ଆଇଛେ। ଚଷମା କେନ୍ତା ଅଛି? ଗ୍ଲାସ୍‌ର ଦାମ ହଉଛେ 80 ଟଙ୍କା। ତ ବଜେଟ୍ ବାହାରେ ହେଇଗଲା, ଟିକେ କମ୍ ବଜେଟ୍ ଅଛି। ତ ନେକ୍ସଟ ଟାଇମ୍ ଦେଖମା, କାଲି ଆସମା, ଯଦି କମ୍ ବଜେଟ୍ ମିଲବା ହେଲେ ନେମା। ଆଉ ଇହାଦେ ତ ବଜେଟ୍ ବେଶୀ ହେଇଛେ, 80 ଟଙ୍କା। ଟିକେ ଦେଖ ଡିସକାଉଣ୍ଟ। ତ କହେମା, ଦାଦା, କାଣା ଡିସକାଉଣ୍ଟ କାଣା ଅଛି ଦାଦା? ଡିସକାଉଣ୍ଟ କାଣା ଅଛି ବେଲେ? 70 ଟଙ୍କା ପଡ଼ବା। ତଥାପି ବଜେଟ୍ ବାହାରିନିଆ ହେଇଗଲା, ତ କାଲି ଆସମା, କାଲିକା ଦେଖମା, ଏଇଟା ନେମା। ଆଉ ଚଷମାଟା ବାକି ଭଲ୍ ଲାଗୁଛେ। ଫାଇନାଲି କାଲିକା ନେମା, ହେଲା। ବାଏ। ତ ଫେର୍ ଆମର୍ ଯାତ୍ରା ନ ଆମର୍ ବିଜାପାଲି ମୋର୍ ଭାଇମାନେ, ସୁଶାନ୍ତକେ ଦେଖ, ଏଟା ମୋର୍ ଦାଦାମାନେ, ରୁପଣ ଦାଦା ସବେ ଆଇଛନ୍, ମୋର୍ ଭାଇମାନେ ଆଇଛନ୍। ତ ଯାତ୍ରାଟା କେନ୍ତା ଲାଗୁଛେ ଭାଇମାନେ? ଯାତ୍ରା ଭଲ୍ ଲାଗୁଛେ ପୁରା। ଆଉ ତ 3 ଦିନ ବାକି ଅଛେ, ତମର ପଞ୍ଚାୟତର ଗାଁ ଏଇଟା। ବଲେ ଆଉ 3 ଦିନ କେନ୍ତା ଏନ୍ଜୟ ହେବା କି ନି ହେବା? ପୁରା ବହୁତ ଏନ୍ଜୟ ହେବା। ଆଉ ଗୁଟେ ଖୁସି ଖବରଟେ କହିନୁ ଯାଏ ଯେ ଆମର 5 ତାରିଖ ନା ଯାତ୍ରାଟା ଆମର? ଆମର 5 ତାରିଖଟା ମା ମାଉଲି ଯାତ୍ରାଟା ହେବା ଆମର ବିଜାପାଲି ନ। ସମକୁ ନିଉତା ରହେଲା, ସଭେ ଆସବେ ଦେଖବେ। 5 ତାରିଖ, 5, 6, 2 ଦିନ ଯାତ୍ରା ହେବା, ସଭେ ନିଉତା ରହେଲା, ସମସ୍ତେ ଆସବେ। ଆଉ ଆମେ ଯାଉଁ ଯାତ୍ରା ନ ଏନ୍ଜୟ କର୍ମା। ଫାଇନାଲି ଗାଇସ୍, ମହାରାଜା ବି ତାକର୍ ବାସଭବନକେ ଗଲେନ, ତ ଆମେ ବି ଯିମା। ଆଉ ଆଜିକା ଯାତ୍ରା ଇନ ସରି ଯାଇଛେ, ମହାରାଜ ବି ତାକର୍ ଘରକେ ଗଲେ, ଆଉ ଆମେ ବି ଘରକେ ଯିମା ଏବେ। ଆଉ ଦେଖା ହେବା ନୂଆ ଗୁଟେ ବ୍ଲଗ୍‌ରେ। ମହାରାଜ ବି ଦେଖୁନ୍, ଅଲରେଡ଼ି ମୁଇଁ ବ୍ୟାକ୍ କ୍ୟାମେରା କରୁଛେଁ, କେନ୍ତା ଦେଖୁନ୍, ତାକର୍ ସୈନ୍ୟ ସାମନ୍ତ ସମସ୍ତେ ଯାଉଛନ୍। I Hope ଏଇ ଭିଡ଼ିଓଟା ଆପଣମାନେ ସମସ୍ତଙ୍କୁ ଭଲ ଲାଗ୍ବା। ଆଉ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ବି କରବେ DR blog channel. ଠିକ୍ ଅଛି, ଦେଖା ହେମା ଆଉ ଗୁଟେ ନୂଆ ବ୍ଲଗ୍।